ସହଯୋଗଟେ ଯେନ୍ 3100 ଟଙ୍କା ଗୁଟେ ଦେଇଛନ୍, ସେଟା ଠିକ୍ ହେ, ଲେକିନ୍ ଇ ଜାଗାରେ ଗ୍ରାଉଣ୍ଡ ଜିରୋକେ ଆସିକରି ଆପଣମାନେ ଦେଖବେ ବେଲେ ଇନୁ ପ୍ରତ୍ୟେକ କୁଇଣ୍ଟାଲରେ 5 କେଜିରୁ 6 କେଜି କଟା ହଉଛେ ପ୍ରତ୍ୟେକ ମଣ୍ଡିରେ, ପ୍ରତ୍ୟେକ ପ୍ୟାକ୍ସରେ କଥା କହେମି ମୁଇଁ ଇଟା। ଦେଖଲୁ, ଆକ୍ଚୁଆଲି ମଣ୍ଡିର ଅବ୍ୟବସ୍ଥା ପଡ଼ିଛେ, କୁଇଣ୍ଟାଲ କୁଇଣ୍ଟାଲ ଧାନ ବାହାରେ ପଡ଼ିଛେ। ଆଉ ସେମାନଙ୍କର ଧାନ 10 ତାରିଖରୁ 20 ତାରିଖ ପର୍ଯ୍ୟନ୍ତ ହେଲାନ, ସେମାନଙ୍କର ଧାନ ଉଠବାର୍ ନାଇଁ। ଆର୍ କେତେ ଜଣଙ୍କର କାର୍ଡ ବି ଲ୍ୟାପ୍ସ ହେବାକେ ଗଲାନ। କରିଛନ୍। ଆର୍ ଇହାଦେ ଦେଖି ପାରୁଛନ୍ କି ଆମର ଯେତେ ବି ଧାନ ବାହାରେ ଅଛେ, ହେ ସାଙ୍ଗେ ପଡ଼ି ରହୁଛେ। ଚାଷୀ ତ ବିଲକୁଲ ନାଇଁ ଥିଲା ସାଙ୍ଗେ ସମାନ, ଏନ୍ତା ମଣ୍ଡି ବିଲକୁଲ ନାଇଁ ଥିଲା ସାଙ୍ଗେ ସମାନ। ଅଲଣ୍ଡା ମଣ୍ଡିରୁ ଧାନ କେବେ ଉଠାବ, ଜିଲ୍ଲା ପ୍ରଶାସନ ଜବାବ ଦିଅ। ଜବାବ ଦିଅ, ଜବାବ ଦିଅ। ଅଲଣ୍ଡା ଧାନ ମଣ୍ଡିରୁ ଧାନ କେବେ ଉଠାବ, ଜିଲ୍ଲା ପ୍ରଶାସନ ଜବାବ ଦିଅ। ଜବାବ ଦିଅ, ଜବାବ ଦିଅ। जिला प्रशासन होश में आओ। होश में आओ, होश में आओ। जिला प्रशासन होश में आओ। होश में आओ, होश में आओ। ଚାଷୀ ମାରଣା ନୀତି ବନ୍ଦ କର। ବନ୍ଦ କର, ବନ୍ଦ କର। ଚାଷୀ ମାରଣା ନୀତି ବନ୍ଦ କର। ବନ୍ଦ କର, ବନ୍ଦ କର। ଚାଷୀମାନଙ୍କୁ ହଇରାଣ ହରକତ ବନ୍ଦ କର। ବନ୍ଦ କର, ବନ୍ଦ କର। ଜୁହାର, ମୁଇଁ ହେଉଛେଁ ଅନନ୍ତ ବାଗ, ଆପଣ ଦେଖୁଛନ୍ କୋଶଲ ଫୋକସ୍। ଇଛେନକା ଆମେ ଆସିଛୁଁ ବମୁଣ୍ଡା ବ୍ଲକର ଅଲଣ୍ଡା ପଞ୍ଚାୟତର, ଦେଖିପାରୁଥିବେ ଧାନ ମଣ୍ଡିକେ, ଯେନେ କି ଚାଷୀମାନେ ଧାରଣା ଦେଇଛନ୍। କାଁ ଧାରଣା ଦେଉଛନ୍, ଆସୁନ୍ ସିଧାସଳଖ ଚାଷୀମାନଙ୍କରନୁ ପଚରାମା। ଆଜ୍ଞା, ଆପଣଙ୍କର ନାଁ କାଣା ଆଉ କାଣା ଧାରଣା କାଣା ଦେଉଛନ୍? ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ଯୁବରାଜ ମାଝୀ। ଦେଖୁନ୍, ଗରିବ ସେନା ସଂଗଠନ ଉପସଭାପତି। ଚାଷୀମାନେ କାଲି ଆମକେ ଯୋଗାଯୋଗ କଲେ, ସେମାନେ ଆଗରୁ ଜିଲ୍ଲା ପ୍ରଶାସନ ଯୋଗାଯୋଗ କଲେ, ତାଙ୍କର ଧାନ ନାଇଁ ଉଠବାର୍। ଆଉ ସେମାନେ ଆମକୁ ଫୋନ୍ ମାଧ୍ୟମରେ ଯୋଗାଯୋଗ କଲା ପରେ ଆମେ ଆଜି ଆସିଛୁଁ, ଦେଖଲୁ, ଆକ୍ଚୁଆଲି ମଣ୍ଡିର ଅବ୍ୟବସ୍ଥା ପଡ଼ିଛେ, କୁଇଣ୍ଟାଲ କୁଇଣ୍ଟାଲ ଧାନ ବାହାରେ ପଡ଼ିଛେ। ଆଉ ସେମାନଙ୍କର ଧାନ 10 ତାରିଖରୁ 20 ତାରିଖ ପର୍ଯ୍ୟନ୍ତ ହେଲାନ, ସେମାନଙ୍କର ଧାନ ଉଠବାର୍ ନାଇଁ। ଆର୍ କେତେ ଜଣଙ୍କର କାର୍ଡ ବି ଲ୍ୟାପ୍ସ ହେବାକେ ଗଲାନ। ସେମାନେ ଯେତେବେଲେ କହିଲେ, ଆମେ DO ଆଜ୍ଞା, ସେକ୍ରେଟାରୀ ଆଜ୍ଞା, BDO ଆଜ୍ଞା ମୁଁ ଫୋନ୍ ମାଧ୍ୟମରେ କହିଲି, ସେମାନେ ଆମେ ପ୍ରୋସେସ୍ରେ ଚାଲିଛେ। ଦେଖୁନ୍, ଯେତେବେଲେ ଚାଷୀର ଧାନ କାର୍ଡ କଟିଯିବା, ସେ ଆସିକରି 10 ଦିନ ହେଲାନ ଶୁଇଲେ, ତାର୍ ଧାନ ଯଦି ନି ଉଠାବେ, ଆପଣଙ୍କର କାଏଁ ମତଲବ କହୁନ୍? ଆମେ ଯେନ୍ ଅନଲାଇନ୍ କରୁଛୁଁ, ଯେନ୍ ଧାନ ଦେବାର୍ ଲାଗି ଆମେ କରୁଛୁଁ ମଣ୍ଡିରେ, ଯଦି ତାର୍ କାର୍ଡ ସରିଯିବା, କାଣା କର୍ମା? ଆଜି ଯେନ୍ ଆମର ଗରିବ ସେନା ସଂଗଠନ ଆସିଛୁଁ, ଆମେ ସରକାରକେ ନିବେଦନ କରୁଛୁଁ, ଚାଷୀମାନଙ୍କର ହିତ ଲାଗି, ଯେ ଯେନ୍ ଚାଷୀ ଦିନ ରାତ କାମ କଲା ପରେ ଧାନ ଦୁଇ ପ୍ୟାକେଟ୍ କି ଚାର୍ ପ୍ୟାକେଟ୍ ପାଉଛେ, ମୁଇଁ ନିବେଦନ କରମି, ଆଜି ହିଁ ଅଲଣ୍ଡା GPର ଆମର ଯେନ୍ ଧାନ ମଣ୍ଡି ଅଛେ, ଆଜି ହିଁ ତାଙ୍କର ଟାର୍ଗେଟ୍ ଦିଆଯାଉ, ଆରୁ ସନ୍ଧ୍ୟା ହେବା ଆଗରୁ ସେମାନଙ୍କର ଧାନ ଇନୁ ଉଠାଯାଉ। ଏତେକି ମୋର୍ ଜିଲ୍ଲା ପ୍ରଶାସନ, BDO ଆଜ୍ଞାଙ୍କୁ ବି, ଯେତେ ସରକାରୀ ଅଫିସର ଅଛନ୍, ଯେତେ ଯେନ୍ମାନଙ୍କୁ ମୋର୍ ଯୋଗାଯୋଗ ହେଇଛେ, ସେମାନଙ୍କୁ ଆଜ୍ଞାମାନଙ୍କୁ ନିବେଦନ, ସେମାନେ ଆଜି ଏମାନଙ୍କର ଟାର୍ଗେଟ୍ ପୁରା କରିକିରି ସେ ଧାନକେ ଉଠେଇ ଦିଆଗଲେ, ଆଜ୍ଞା ପାଖେ ମୋର୍ ନିବେଦନ। ଦେଖିପାରୁଥିବେ କେତେ ଅବ୍ୟବସ୍ଥାରେ ଅଛେ ଧାନ ମଣ୍ଡିଟା। ସରକାର ପ୍ରଶାସନ ନିହାତି ଦୃଷ୍ଟି ଦେବାର କଥା। ତ ଦାଦା, ସରକାର ବଦଲିଛେ, ହେଲେ ଚାଷୀମାନଙ୍କର ଯେନ୍ ଅବ୍ୟବସ୍ଥା ଅଛେ, ସେ ଅବ୍ୟବସ୍ଥାକେ ଅବ୍ୟବସ୍ଥା ରହିଛେ। ଆପଣ କାଣା କହେବେ? ଆଉ ଅଲଣ୍ଡା ପଞ୍ଚାୟତର ଯେନ୍ ଧାନ ମଣ୍ଡିଟା ଇ ପ୍ରକାର ଅବ୍ୟବସ୍ଥା ଦେଖାଯାଉଛେ, କାଣା କହେବେ? ମୋ ନାଁ ଜୟନ୍ତ କୁମାର ସାହୁ, ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ଜିଲ୍ଲା ସଭାପତି। ଦେଖୁନ୍, ଅଲଣ୍ଡା ପଞ୍ଚାୟତରେ 20ରୁ 25 ଦିନ ହେଇଗଲାନ, ଇନୁର ଚାଷୀମାନେ ଇନୁ ବହୁତ ହଇରାଣ ହରକତ ହଉଛନ୍। ଇନୁର ଯେନ୍ ପ୍ରଶାସନିକ ଲୋକ ରହିଛନ୍, ସେମାନେ ଇନୁ ବହୁତ ଚାଷୀମାନଙ୍କୁ ହଇରାଣ ହରକତ କରୁଛନ୍। ଇନୁର ଯେନ୍ ଅଧିକାରୀମାନେ ଅଛନ୍, ଇନୁ ପିଇବାର୍ ଲାଗି ପାଏନ୍ ତକ୍ ନାଇଁ ରଖି। ଏଟା ବହୁତ ଦୁଃଖର କଥା ହେ। ଯେନ୍ ଚାଷୀମାନେ ନିଜର ଦେଶ ଚଲାବାର୍ ଲାଗି ନିଜେ ନିଜର ଜମିରେ ଖେତରେ ଚାଷ କରି କରି ବରଷ ଗୁଟେ ଖଟୁଛନ୍, ତାର୍ ପରେ ସେ ଧାନ ହେଲାଟା ସରକାରକେ ବିକବାର୍ ଲାଗି ଆନିଛନ୍। ତ ସରକାରର ଦାୟିତ୍ୱ ରହିଛେ ଯେ ଧାନ କେନ୍ତା କରି ସୁରୁଖୁରୁରେ ଉଠବା। ସରକାର ଖାଲି କହି ଦଉଛନ୍, ଆଉ ସରକାରୀ ସହଯୋଗଟେ ଯେନ୍ 3100 ଟଙ୍କା ଗୁଟେ ଦେଇଛନ୍, ସେଟା ଠିକ୍ ହେ, ଲେକିନ୍ ଇ ଜାଗାରେ ଗ୍ରାଉଣ୍ଡ ଜିରୋକେ ଆସିକରି ଆପଣମାନେ ଦେଖବେ ବେଲେ ଇନୁ ପ୍ରତ୍ୟେକ କୁଇଣ୍ଟାଲରେ 5 କେଜିରୁ 6 କେଜି କଟା ହଉଛେ ପ୍ରତ୍ୟେକ ମଣ୍ଡିରେ, ପ୍ରତ୍ୟେକ ପ୍ୟାକ୍ସରେ କଥା କହେମି ମୁଇଁ ଇଟା। ବଲାଙ୍ଗୀର ଜିଲ୍ଲାର ପ୍ରତ୍ୟେକ ପ୍ୟାକ୍ସରେ 5 କେଜିରୁ 6 କେଜି ଧାନ କଟା ହଉଛେ। ଯେନ୍ ଚାଷୀମାନେ ସଲାସୁତରା ନାଇଁ ହେଇପାରବାର୍, ସେ ଚାଷୀମାନେ ଇ ଭଲିଆ ଅଲଣ୍ଡା ପଞ୍ଚାୟତରେ ଯେନ୍ ସ୍ଥିତି ଦେଖବାର୍କେ ମିଲୁଛେ, ଇ ସ୍ଥିତି ଇନୁ ବି ଅଛେ। ଯେନ୍ ଚାଷୀମାନେ ଇନୁ ସଲାସୁତରା ନାଇଁ ହେଇପାରି, ଯେନ୍ ମାନେ ସେ 4 କେଜି କି 5 କେଜିକେ ବିରୋଧ କରିଛନ୍ କି ମୋର୍ ଧାନ ନାଇଁ କାଟୁ ବୋଲିକରି ତାହାକେ ଅନୁରୋଧ କରିଛନ୍, ତାଙ୍କର୍ ଧାନ ଇନୁ ହଜାର ହଜାର ବସ୍ତା ରହିଛେ। 60ରୁ 70 ଚାଷୀ ଇ ଜାଗାନୁ ନିଜର୍ ଧାନ ଆନିକରି ଇନୁ ଜୁଗୁଛନ୍, କିନ୍ତୁ ଇନୁର୍ ପ୍ରଶାସନିକ ଅଧିକାରୀମାନେ ଆଜି ତକ୍ ଇ ଧାନକେ ଉଠାବାର ବ୍ୟବସ୍ଥା ନୁହେଁ କରନ୍ ତେଲ୍। ଇତାର ଉପରେ ଜିଲ୍ଲା ପ୍ରଶାସନ ନିହାତି ଭାବେ ଯତ୍ନବାନ ହେବାର କଥା, ନଜର ଦେବାର କଥା ଯେ ଇନୁର୍ ଯେନ୍ ସରକାରୀ ଅଧିକାରୀମାନେ ଅଛନ୍, ଆଜି ତକ୍ 20ରୁ 25 ଦିନ ହେଇଗଲା, ନିଜର୍ ଶାଶ୍ ଘର୍‌କେ ଆଏଲା ଭଲିଆ ଖାଲି ଅଫିସକେ ଆସୁଛନ୍, ଆର୍ ଇନୁ ଭୁଜି ଭାତି କରି କରି, ମଦ ପାନି ଟିକେ ପିଇ କରି ପଲେଇ ଯାଉଛନ୍। କିନ୍ତୁ ଇନୁର୍ ଚାଷୀର୍ ଦୁଃଖ୍ କେ ବୁଝବା? ଇନୁର୍ ଯେନ୍ ଚାଷୀ ଅଛନ୍, ଇନୁର୍ ଚାଷୀ ଇନୁ 20ରୁ 25 ଦିନ ନିଜର୍ ଧାନକେ ନିଜେ ଜଗୁଛେ। ଏନ୍ତା ଅନେକ ଚାଷୀ ଅଛନ୍, ଯେନ୍ ଚାଷୀମାନଙ୍କର ଧାନ ତକ୍ ଚୋରି ହେଇଯାଇଛେ। ଏଥିର୍ ଲାଗି ଦାୟୀ କେ ରହେବା? ଇନୁର୍ ଚାଷୀ, ଇନୁର୍ ତାର୍ ପ୍ୟାକ୍ସକେ ଯଦି ଧାନ ଆନଲା ବେଲେ ତାର୍ ଦାୟିତ୍ୱ ସରିଯିବାର କଥା, କିନ୍ତୁ ଇନୁର୍ ଚାଷୀ ନିଜର ଧାନକେ ନିଜେ ଜୁଗୁଛେ, ଇନୁ ପିଇବାର ଲାଗି ପାନିର ବ୍ୟବସ୍ଥା ତକ୍ ନାଇନ। ଏଟା ବହୁତ ଦୁଃଖଦାୟକ ଘଟଣା ଏ। ବଲାଙ୍ଗୀର ପ୍ରଶାସନ, ଜିଲ୍ଲାପାଳ ଆଜ୍ଞାକୁ ଆମେ ଅନୁରୋଧ କରୁଛୁଁ ଯେ ଅଲଣ୍ଡା ପଞ୍ଚାୟତର ଧାନ ଯଦି ଆପଣ ଜଲଦି କରି ନାଇଁ ଉଠାବେ ବେଲେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ, ଗରିବ ସେନା, କୋଶଲ ଯୁବ ଶକ୍ତି, ଏନ୍ତା ଅନେକ ସଂଗଠନ ଇ ଚାଷୀମାନଙ୍କର ସମସ୍ୟା ଲାଗି ଆମେ ଅନଶନରେ ବସିଥିମୁ। ଆଉ ଆପଣମାନଙ୍କୁ ଆଗାମୀ ଦିନରେ ଚେତାବନୀ ବି ଦଉଛୁଁ, ଯଦି ଚାଷୀର ସମସ୍ୟା ନାଇଁ ହେଲା ବେଲେ ଆଗାମୀ ଦିନରେ ଆନ୍ଦୋଳନ ହେବା। ସେଥିର୍ ଲାଗି ଜିଲ୍ଲାପାଳ ଆଉ ବଙ୍ଗୋମୁଣ୍ଡା ବ୍ଲକ ପ୍ରଶାସନ ହିଁ ଦାୟୀ ହେବେ। ଦେଖିପାରୁଥିବେ, ଇ ପ୍ରକାର ଅବ୍ୟବସ୍ଥାରେ ଆମର ଧାନ ମଣ୍ଡିଟା ପଡ଼ି ରହିଛେ। ଆଉ ଆଜ୍ଞାମାନେ ଯେନ୍ ଅଛନ୍, ଚାଷୀ ଆଜ୍ଞାମାନେ, ତାଙ୍କରନୁ ବାଇଟ୍ ନେମା। ଆଜ୍ଞା, ଆପଣ କହିବେ କାଣା ଅସୁବିଧା ଆଉ କେତେ ଦିନ ଧାନ ହେଲା ପଡ଼ି ରହିଛେ? ଆଜ୍ଞା ଦେଖୁନ୍, ଧାନ ତ ପ୍ରାୟ ଚାଷୀ କହୁଛନ୍ ଅଧିକାଂଶ, ଆଉ ମୋର୍ ବି ଯେନ୍ଟା କି ଧାନ ଅଲରେଡ଼ି ଆସବାର୍ ଅଛେ, ନାଇଁ ଆସବାର୍ ତାଲ୍, କିନ୍ତୁ ଆମର ଯେନ୍ DO ଆଜ୍ଞା ଫୋନ୍ କଲେ ଆମକୁ, ଆମର 1 ତାରିଖରୁ ଡେଟ୍ ଅଛେ, କିନ୍ତୁ ସେମାନକେ ଫୋନ୍ କଲେ କେବେ 5 ତାରିଖ, କେବେ 10 ତାରିଖ, କିନ୍ତୁ ଧାନ ଆଣବାର୍ ଟାଇମ୍ରେ ଫେର୍ ଆମକୁ ମନା କରିଦଉଛନ୍। ଆଉ ଯେନ୍ଟା କି ଆମର ଅଲରେଡ଼ି କାଲି ପରଦିନ ଆସବାର୍ ଥିଲା, କିନ୍ତୁ ଯେତେବେଲେ ଆମେ ଫୋନ୍ କଲୁ, ସେମାନେ କହୁଛନ୍ କି ନାଇଁ, ଟାର୍ଗେଟ୍ ସରିଯାଇଛେ, ଆଉ ବର୍ତ୍ତମାନ ଲାଗି ଧାନର କିଛି କାରବାର ନାଇଁ ହେଇପାରେ, ବର୍ତ୍ତମାନ ଷ୍ଟପ୍ କରିଛନ୍। ଆଉ ଇହାଦେ ଦେଖିପାରୁଛନ୍ କି ଆମର ଯେତେ ବି ଧାନ ବାହାରେ ଅଛେ, ହେ ସାଙ୍ଗେ ପଡ଼ି ରହୁଛେ। ଚାଷୀ ତ ବିଲକୁଲ ନାଇଁ ଥିଲା ସାଙ୍ଗେ ସମାନ, ଏନ୍ତା ମଣ୍ଡି ବିଲକୁଲ ନାଇଁ ଥିଲା ସାଙ୍ଗେ ସମାନ, ଆଉ ନାଇଁ ରହବାର୍ କଥା ଏତ୍କି ଅବ୍ୟବସ୍ଥା ରହିକରି। ତ ସେଇ ହିସାବେ ମୁଇଁ କହେମି କି ପ୍ରଶାସନକେ ଇନର୍ ପ୍ରତି ଧ୍ୟାନ ଦଉନ୍, ଆଉ ଯାହା ବି ଯେନ୍ଟା ସରକାର ଯାହା ନିୟମାବଳୀ କରୁଛନ୍, ସେଟା ବିଲକୁଲ ହିସାବରେ ଲାଗୁ କରୁନ୍, ଆଉ ଚାଷୀକେ ଏତେ ହଇରାଣ ନାଇଁ କରୁନ୍। କାଏଁ ଯେ ଜଣେ ଚାଷୀ ଧାନ କେତେ ମୁସ୍କିଲରେ କମଉଛେ, ସେଟା ଆପଣମାନେ ସମସ୍ତେ ଜାଣିଛନ୍। 6 ମାସ ବର୍ଷେ ଖଟଲେ ଯାଇକରି ସେଟା ଧାନ ଚାଷଟା ହେସି। ଆଉ ସେ ଧାନକେ ଆଣିକରି ଇନେ ଜଣେ ଲୋକ୍ ରାଏତ ସାରା ଶୋଉଛି, ମାନେ ନିଜର ଧାନକେ ନିଜେ ଜଗୁଛେ। ପ୍ଲସ୍ ଜଗବା ସାଙ୍ଗେ ବି ଯଦି ସେମାନେ ଟିକେ ଯଦି ଅବହେଳା କରୁଛନ୍ କିମ୍ବା ଯଦି ଅଲଗା କେନ୍ ଆଡ଼େ ଟିକେ ତାଙ୍କର ମାଇଣ୍ଡ ହେଲେ ସେ ଧାନ ବି ଚୋରି ହେବାର ଇନେ ସମ୍ଭାବନା ରହୁଛେ। ତ ପ୍ରଶାସନକେ ମୁଇଁ ଏତ୍କି ରିକ୍ୱେଷ୍ଟ କରମି କି ଇଥିର୍ ପ୍ରତି ଧ୍ୟାନ ଦଉନ୍ ଆଉ ଚାଷୀ ପ୍ରତି ଯେନ୍ ଅନ୍ୟାୟ ହଉଛେ, ଇ ଅନ୍ୟାୟକେ ଟିକେ ଦେଖୁନ୍। ତ ଦେଖିପାରୁଥିଲେ, ଚାଷୀ ଆଜ୍ଞା ଯେନ୍ ପ୍ରକାର ଅବ୍ୟବସ୍ଥା ଲାଗି ରହିଛେ ସେଟା କହୁଛନ୍। ଆଉ ଜଣେ ଚାଷୀ ଆଜ୍ଞା ଭେଟମା ସିଧାସଳଖ। କାଣା କହେବେ ଆଜ୍ଞା, ଚାଷୀ ଆଜି ଯେନ୍ ଆପଣ ଧାରଣା ଦେଉଛନ୍, ଇ ଉପରେ କାଣା କହେବେ? କାଣା କହେମା ଆଜ୍ଞା, ଆମେ ତ ଚାଷୀ ଲୋକ୍, ଆମର ତ ଦୁଃଖର୍ କଥା କହେଲେ ନାଇଁ ସରେ। ଆମେ 6 ମାସ୍ 8 ମାସ୍ ଧରିକରି ଆମେ ଗୁଟେ ମାନେ ଖେତ୍ରେ ଆମେ ମେହନତ୍ କରୁଛୁଁ, ଧାନ୍ ମୁଠେ ଅଧେ ପଉଛୁଁ। ସେନେ ସରକାର୍ କହୁଛେ ମୁଇଁ ତମକୁ 3100 ଟଙ୍କା ଦେମି ବଏଲା ବେଲ୍କେ ଆମେ ଇ ଜାଗାରେ ଯେତେବେଲେ ଆମେ ଧାନ୍ ଆନିକରି ରହୁଛୁଁ, ଗାଡ଼ିରେ ଆମର୍ 2 ଦିନ୍ 3 ଦିନ୍ ରହିଗଲେ ଆମେ 1000 ଟଙ୍କା, 1200 ଟଙ୍କାର ଭଡ଼ାରେ ଆମେ 3000, 5000 ଟଙ୍କା ଆମେ ଗାଡ଼ି ଭଡ଼ା ଦଉଛୁଁ। ସେଟା ଆମର୍ ବଡ଼୍ ଦୁଃଖର୍ କଥା। ଧାନ୍ ବସ୍ତା ଆମକୁ ଭଲ୍ ବସ୍ତା ନାଇଁ ମିଲବାର୍, ଆମେ ବସ୍ତା ବାହାରୁ କିଣି ଆନୁଛୁଁ। ଇନର୍ ବସ୍ତା ନେଲା ବେଲ୍କେ ଗଦା ଗଦା ଇନ କଣା ପଡ଼ିଯାଇଛେ ଯେ ସେ ବସ୍ତାରେ ଧାନ୍ ଭରି ନାଇଁ ହେବାର୍। ବହୁତ୍ ଦୁଃଖ କଷ୍ଟ ଅଛେ ଆଜ୍ଞା ଆମର୍ ଭିତରେ ଚାଷୀ ଲୋକର୍ ଉପରେ ବି। ଆଉ ଦେଖୁନ୍, ଇଟା ବି 10-11 ତାରିଖ ନୁ ଧାନ୍ ଆନିକରି ଆସ୍ଲାଟା ଆଜକେ 21-22 ତାରିଖ ହେଇଗଲା, ଆଜ୍ ତକ୍ ଇନର୍ ଧାନ୍ ଉଠବାର୍ ନାଇଁ। ଯାହାକେ ଫୋନ୍ କଲେ ବୋଲୁଛନ୍ ଟାର୍ଗେଟ୍ ନାଇନ, ଟାର୍ଗେଟ୍ ନାଇଁ ଥିଲେ ଆମେ କେନ୍ତା କରି ପାରମୁ ବୋଲିକରି କହୁଛନ୍। ସାର୍, ଚାଷୀର ଯଦି ଟାର୍ଗେଟ୍ ନାଇନ, ଇତାର୍ ବାବଦରେ କିଏ ଏକ୍ସନ୍ ନେବାର୍ କଥା? ଆମେ ନିବେଦନ କରୁଛୁଁ ଇନର୍ ପ୍ରଶାସନକେ, ସରକାରକେ, ଆମର ଇ ମୋହନ ମାଝୀ ସରକାରକେ ବି ଆମେ ସମ୍ପୂର୍ଣ୍ଣ ଭାବେ ଆମେ ଯେନ୍ 3100 ଟଙ୍କା ଲେଖା ଯେନ୍ ଦେମୁ ବେଲେ, ଆର୍ ଯେନ୍ ଆମକୁ ଇଟା ହଇରାଣରେ ପକଉଛନ୍, ଇଟା ଆମେ ପୁରା ନିନ୍ଦା କରୁଛୁଁ। ଆମକେ ବରଂ ପଇସା କମ୍ ଦିଅ, ହେଲେ ଆମକୁ ହଇରାଣ ନାଇଁ କର, ଇଟା ଆମର୍ ନିବେଦନ ଏ। ଆପଣ କେତେ ଦିନ ହେଲା ଇ ପାଖେ ଧାନ ଆପଣଙ୍କର ଅଛେ? ସାର୍, ମୋର ଡେଟ୍ ଥିଲା ଡିସେମ୍ବର 21 ତାରିଖରୁ ଜାନୁଆରୀ 19 ତାରିଖ। ମୋରଟା ଅଲରେଡ଼ି ମୋର୍ କାର୍ଡ଼ ଲ୍ୟାପ୍ସ ହେଇଗଲାନ। ଆମର୍ ଇ ପାଖେ ଇଟା ମାନେ ଇ 15 ଦିନ ହେଲାନ ଧାନ ପୁରା ଗଦା ଗଦା ପଡ଼ି ରହିଛେ। ଧାନ୍‌କେ ମାନେ ଲକ୍ଷ୍ମୀକେ ଆମେ ଲକ୍ଷ୍ମୀ ବୋଲି ନାଇଁ ଲାଗେ, ଯେନ୍ତା ଅବସ୍ଥା କରିଦେଇଛନ୍ ମୁସ୍କିଲ୍ ଏ। ମାନେ ପାଠ୍ ପଢ଼ିକରି ଚାକିରି କରୁଛନ୍ କି ନାଇଁ କରୁକରି ଟାର୍ଗେଟ୍ ଦଉଛନ୍ ଯେନ୍ ଆନବାର୍ ଲାଗି ମଣ୍ଡିକେ ଯେ ଠିକ୍ ହିସାବେ ଦେବାର୍ କଥା, ଯେନ୍ ଦିନ ଯେତ୍କି ଧାନ୍ ଉଠବାର୍ କଥା ସେତ୍କି ଦେବାର୍ କଥା। ସେ ମାନେ ଅଯଥା ଚାଷୀମାନକେ ହଇରାଣ କରୁଛନ୍, ଗଦା ଗଦା ଧାନ୍ ଆସବାର୍ ଇଟା ବହୁତ ଆମର ଚାଷୀମାନେ ବହୁତ ହଇରାଣ ହଉଛନ୍। ରାତି ଥଣ୍ଡା, ଫେର୍ ଆମର ଇ ଲୋକ ବୁଲା କୁକୁର ମାନେ ଆମର ସିନ୍ଧେକେଲା ଏରିଆରେ ଦୁଇ ଚାରି ଲୋକ ବୁଲା କୁକୁର ବି କାମୁଡ଼ି ଦେଲା ନା। ଫେର୍ ବି ଲୋକ୍ ରାତି ଆମର ଚାଷୀମାନେ ଆମେ ଆସିକରି ରାତି 8 ଦିନ 10 ଦିନ ହେଲାନ ରାତ ଗଲା ଶୋଉଛୁଁ। ଇ ବ୍ୟବସ୍ଥା ଯେନ୍ ଦିନ ଯେତ୍କି ଚାଷୀର୍ ଧାନ୍ ଯିବାର୍ କଥା, ସେ ଦିନ ସେତ୍କି ଚାଷୀକେ ଡକା ହୋ, ଆର୍ ସେ ଚାଷୀର୍ ଧାନ୍ ଯିବାର୍ କଥା। ଅଯଥା ଦି ଆମକେ ଆମ ହଇରାଣ କରୁଛନ୍ ଚାଷୀମାନକେ। କେତେ ପରିଶ୍ରମ, 6 ମାସ 8 ମାସ ପରିଶ୍ରମ କଲା ପରେ ଖତ୍ ସାର୍ କେତେ ଖର୍ଚ୍ଚ କରି କରି ସେ ଆସ୍ଲା ବେଲେ 3100 ଟଙ୍କା ପାଇମି ବେଲା ବେଲେ ସେ ଲୋକ୍ ଏତେ ହଇରାଣ, ଟ୍ରାକ୍ଟର ଭଡ଼ା ଦଉଛନ୍, ଏନେ ଆସିକରି ପେଟ୍ରୋଲ, ଘରୁ ଯା ଆସ୍, ଘରୁ ଯା ଆସ୍ କଲେ ସେ ପଇସା 500 ଅଧିକ ପାଇମି ବଏଲା ବେଲେ ସେ 500 ଟଙ୍କା ଲସ୍‌ରେ ପଡୁଛନ୍। ଇଟା ଗଭର୍ନମେଣ୍ଟକେ ଆମେ ପୁରା ନିନ୍ଦା କରୁଛୁଁ, ଆର୍ ଇନର୍ ପ୍ରତି ଧ୍ୟାନ ଦଉନ୍। ଆମର୍ ପାଖାପାଖି ଝରିଆଲ ମଣ୍ଡି, ଝରିଆଲ ମଣ୍ଡିର ସବୁବେଲେ ସୁବ୍ୟବସ୍ଥା ଚାଲିଛେ। ଆମର୍ ଅଲଣ୍ଡା ମଣ୍ଡିରେ ଗୁଟେ କାଣା ଖୁଜୁରୀ ଲାଗିଛେ ଯେ ଇ ଖୁଜୁରୀ ସବୁଦିନ ଚାଲିଛେ ନା। ଲୋକ୍ ହଇରାଣ ହଉଛନ୍, ବାର ବାର ହଇରାଣ ହଉଛନ୍ ଅଲଣ୍ଡା ମଣ୍ଡିରେ। ଝରିଆଲ ମଣ୍ଡିରେ କେଡ଼େ ସୁବ୍ୟବସ୍ଥାରେ ଚଲିଛେ, ସାମ୍ନା ମାନେ 10 ଇଞ୍ଚ ବି ନେଇ ନା, ଏନେ ଇଟା ଝରିଆଲ ମଣ୍ଡି ସୁବ୍ୟବସ୍ଥାରେ ଚଲିଛେ, ଅଲଣ୍ଡା ମଣ୍ଡି ସବୁବେଲେ ଅବ୍ୟବସ୍ଥାରେ ଯାଉଛେ। ଇନୁର୍ ପ୍ରତି ପ୍ରଶାସନକେ ଆମେ ଧ୍ୟାନ ଦେବା ଲାଗି ଆମର୍ ଚାଷୀ ତରଫରୁ ଆମେ ନିବେଦନ କରୁଛୁଁ। ନିହାତି ଦେଖିପାରୁଥିବେ ଚାଷୀମାନଙ୍କ କାଣା କହୁଛନ୍। କୁହାଯାଇସି ଚାଷ କାମ ଯାହାର କେତେ ସୁଖ ତାହାର, ହେଲେ ଆମେ ଦେଖବାକେ ପାଉଛୁଁ ଚାଷ କାମ ଯାହାର କେତେ କଷ୍ଟ ତାହାର। ନିହାତି ଚାଷୀମାନେ ଏତେ ଦୁଃଖ କଷ୍ଟ ସହି କରି ଧାନ କମଉଛନ୍, ହେଲେ ତାର୍ ସୁବ୍ୟବସ୍ଥା ନାଇନ। ପ୍ରଶାସନ ଇ ଉପରେ ନିହାତି ଧ୍ୟାନ ଦେବାର କଥା। ତ ଭିଡିଓ କେନ୍ତା ଲାଗଲା ନିହାତି ଆପଣମାନେ ମତାମତ ଦେବେ, ଆଉ ପ୍ରଶାସନକେ ଆମେ ଅନୁରୋଧ କର୍ମା ଜଲ୍ଦି ଇଟାର ସୁବ୍ୟବସ୍ଥା କରାଯାଉ।